ହ୍ୟାଲୋ ଏଭ୍ରିୱାନ୍, ସମସ୍ତଙ୍କୁ ଫେର୍ ଥରେ ସ୍ୱାଗତ କରୁଛେଁ ମୋର୍ ସମ୍ବଲପୁରୀ ବିଦ୍ୟାଳୟ ୟୁଟ୍ୟୁବ୍ ଚ୍ୟାନେଲ୍ରେ। ଆଜି ଆମେ ଆଡଜେକ୍ଟିଭ୍ କ୍ଲାସ୍ର ଲାଷ୍ଟ କ୍ଲାସ୍ରେ ଅଛୁଁ, ଯେନ୍ଥିରେ ଆଜି ଆମେ ଆଡଜେକ୍ଟିଭ୍ କେନ୍ତା ଆଉ ଅନ୍ୟ ୱାର୍ଡ଼ରୁ କେନ୍ତା କରି ବନସି, ଯେନ୍ତା ନାଉନ୍ରୁ, ଭାର୍ବରୁ, ସେଟା ଆମେ ଦେଖମା। ଦେନ୍ ଏଥିରେ ଗୁଟେ ପ୍ରିଫିକ୍ସ ଆଉ ସଫିକ୍ସର କନସେପ୍ଟକେ ଜାନମା ଯେ କେନ୍ତା ଆମେ ଗୁଟେ ବେସ୍ ୱାର୍ଡ଼ର ଆଗଡ଼େ ପଛାଡ଼େ ସେଇ ଯେନ୍ ଲେଟର୍ ମାନକେ ଲଗେଇକରି ଆମେ କେନ୍ତା ତାର୍ ମିନିଂଟା ଚେଞ୍ଜ କରସୁଁ। ତ ଚାଲ ଫଟାଫଟ ଷ୍ଟାର୍ଟ କର୍ମା। ଦେଖ, କ୍ଲାସ୍ ହେଲା ଆମର କାଣା? ଆଡଜେକ୍ଟିଭ୍ସ। ଆଉ ଆଡଜେକ୍ଟିଭ୍ସରେ ଆମେ ପଢ଼ି ସାରିଛୁଁ ଯେ ଆମର ଗ୍ରେଡେବଲ୍, ନନ୍ ଗ୍ରେଡେବଲ୍, ତାପରେ ER, EST, most, ମୋର୍, କାହାକେ ଗ୍ରେଡେବଲ୍ କହେସନ୍, କାହାକେ ନନ୍ ଗ୍ରେଡେବଲ୍ କହେସନ୍, କେନ୍ତା ଆମେ ଡିଗ୍ରୀ ଚେଞ୍ଜ କରସୁଁ, କେନ୍ତା ଆଡଜେକ୍ଟିଭ୍ର ଆମେ ପୋଜିସନ୍ ରଖମା, କେନ୍ କେନ୍ ଟାଇପ୍ର ୱାର୍ଡ଼କେ ପହଲା ଲେଖମା, କେନ୍ କେନ୍ ଟାଇପ୍ର ୱାର୍ଡ଼କେ ଫିର୍ ପରେ ଲେଖମା। ଦେନ୍ ଆମେ ଆଡଜେକ୍ଟିଭ୍ରେ ଡିଟରମିନର୍ ଆଉ ଆଡଜେକ୍ଟିଭ୍ ଭିତରେ ଡିଫରେନ୍ସ ବି ଦେଖିଛୁଁ। ଇ ସବୁ କ୍ଲାସ୍ଟା ଅଲରେଡ଼ି ପୁରା ପଢ଼ା ହେଇ ସାରିଛେ। ତ ଯେନ୍ମାନେ କ୍ଲାସ୍ରେ ନୂଆ ଅଛ, ଯେନ୍ମାନେ ଚ୍ୟାନେଲ୍ରେ ନୂଆ ଅଛ, ତ ସେମାନଙ୍କୁ କହିଦଉଛେଁ ଯେ ଯେନ୍ ଚ୍ୟାନେଲ୍ଟା ପୁରା ଇଂଲିଶ ଗ୍ରାମାର ପଢ଼ା ହଉଛେ, ବେସିକ୍ରୁ ପଢ଼ା ହଉଛେ, ଏକଦମ୍ ଜିରୋରୁ ପଢ଼ା ହଉଛେ, ଆଉ ଫୁଲ୍ କନସେପ୍ଟ ପଢ଼ା ହଉଛେ, ପୁରା କମ୍ପ୍ଲିଟ୍ ପଢ଼ା ହଉଛେ। ତାରପରେ ସମ୍ବଲପୁରୀ ଭାଷାରେ ପଢ଼ା ହଉଛେ, ତାର୍ ସାଙ୍ଗେ ଡେସ୍କ୍ରିପସନ୍ରେ ନୋଟ୍ ବି ଅଛେ। ତ ଯେନ୍ମାନେ ବି ପଢ଼ବାର୍ ଲାଗି ଚାହୁଁଛ, ତ ସେମାନେ ଆଉ ଅନ୍ୟ ଲୋକକେ ବି ଇ ଜିନିଷ୍କେ ସେୟାର କର, ନିଜେ ବି ପଢ଼। ଆଉ ଯେନ୍ମାନେ ବିଗିନର୍ସ ଆଣ୍ଡ ଯେନ୍ମାନେ କେନ୍ସି କମ୍ପିଟେଟିଭ୍ ଲାଇନ୍ରେ ବି ଅଛନ୍, ଯେ ତାକର୍ ଲାଗି ବି ବହୁତ ହେଲ୍ପଫୁଲ୍। ତ ଏଇଟା ଫାର୍ଷ୍ଟ ଆଉ ବହୁତ ଇମ୍ପୋର୍ଟାଣ୍ଟ ଏ ବିଗିନର୍ ମାନକର୍ ଲାଗି, ଠିକ୍ ଅଛେ, ଆଉ ସ୍କୁଲ ଲେଭେଲ୍ର ଗ୍ରାମାର ଲାଗି। କାରଣ ଏଇଟା ଇଣ୍ଟ୍ରୋଡ୍ୟୁସ୍ ହଉଛେ, ଆମେ ଗୁଟେ ୱାର୍ଡ଼କେ ଜାନୁଛୁଁ, ଦେନ୍ ଆଗକେ ପଢ଼ୁଛୁଁ। ତ ଆଜିର୍ କ୍ଲାସ୍ରେ ଦେଖ, ପହଲା ଆମେ ଦେଖମା ଗୁଟେ ଜିନିଷଟେ ଅଛେ ପ୍ରିଫିକ୍ସ, ଆଉ ଗୁଟେ ଅଛେ ସଫିକ୍ସ। ଇ ଯେନ୍ ଶବ୍ଦଟା ରହିଛେ ପ୍ରିଫିକ୍ସ ଆଣ୍ଡ ସଫିକ୍ସ, ଏଟା ଗୁଟେ ନାଁ ଏ, ହେଲା, ଗୁଟେ ନାଁ ଏ, ଗୁଟେ ଇନ ବେସ୍ ୱାର୍ଡ଼ଟେ ରହେବା। ଇ ବେସ୍ ୱାର୍ଡ଼ର ଯଦି ଆଗଡ଼େକା, ହେଲା, ଇତାର୍ ଆଗଡ଼େକା ଯଦି ଆମେ କିଛି ଲଗାମା ଇ ଜାଗାନ, ବଲେ ଇଟାକେ ଆମେ କାଣା କହେମା? ପ୍ରିଫିକ୍ସ ଲଗାନା ବଲମା। ସେନ୍ତା ଯଦି ଆମେ ପଛାଡ଼େ କିଛି ଜିନିଷଟେ ଲଗାନା, ବଲେ ଆମେ କାଣା କହେମା? ଇତାର୍ ପଛାଡ଼େ ଯଦି ଆମେ ଲଗାନା, ତ ତାହାକେ ଆମେ କାଣା କହେମା? ସଫିକ୍ସ ବୋଲିକରି କହେମା। ହେଲା, ତ ଆମେ ପହଲା ତ ଗୁଟେ ୱାର୍ଡ଼ଟେ ନଉ। ପହଲା ଦେଖ ଯେ ମୁଇଁ ଜିନିଷଟେ ଲେଖ୍ନି ହ୍ୟାପି ବୋଲିକରି। ହ୍ୟାପିର ଅର୍ଥ କାଣା? ଖୁସି। ହେଲା, ହ୍ୟାପିର ଅର୍ଥ କାଣା? ଖୁସି। ଇତାର୍ ଆଗନୁ ଯଦି କିଛି ଆମେ ଲଗାମା, ବଲେ ଇତାର୍ ମିନିଂ ଚେଞ୍ଜ ହେବା। କେନ୍ତା? ଦେଖ, ଇନ ଅଛେ U ଆଉ N। କାଣା ଅଛେ? U ଆଉ N। ଇ ଦୁଇଟାକେ ଆମେ ଏଥିରେ ଲଗାମା, ତ ବନବା କାଣା? ଦେଖ, ଅନହ୍ୟାପି। ଯେନ୍ ଜାଗାନ ଇତାର୍ ମିନିଂ ବି ଚେଞ୍ଜ ହେଇଯିବା। ଏବେ ଥୋଡ଼ି ଖୁସି ରହେବା, ଖୁସି ନାଇଁ ରହେ। ତ ଇନ କାଣା ହେବା? ଅନହ୍ୟାପି ବଲେ ଯେ ଖୁସି ନାଇଁନ, ହେଲା? ଯେ ଖୁସି ନାଇଁନ, ତାହାକେ ଆମେ କାଣା କହେମା? ଅନହ୍ୟାପି। ଯେ ହ୍ୟାପି ଅଛେ, ତାହାକେ ଖୁସି ବୋଲିକରି କହୁଛୁଁ। ଅନହ୍ୟାପି ବଲେ ଯେ ଖୁସି ନାଇଁନ, ହେଲା? ସେନ୍ତା ଇଟା ଆଗଡ଼େ ଲଗାନା ୱାର୍ଡ଼ର। ଇନ ଦେଖ, ୱାର୍ଡ଼ଟେ ଲେଖ୍ନି, ବେସ୍ ୱାର୍ଡ଼ ବିୟୁଟି। ବିୟୁଟିର ଅର୍ଥ ସୌନ୍ଦର୍ଯ୍ୟ, ସୁନ୍ଦର। କାଣା? ସୌନ୍ଦର୍ଯ୍ୟ, ବିୟୁଟି। ଦେନ୍ ଇ ଜାଗାରେ ଆମେ ଲଗାମା କାଣା? FUL, ଫୁଲ୍। ଦେଖ, ବିୟୁଟି ଅଛେ, ତାର୍ ସାଙ୍ଗେ ଆମେ ଲଗାମା ଫୁଲ୍। ତ ଇ ଯେନ୍ ୱାର୍ଡ଼ଟାକେ ଆମେ କାଣା କହେମା? ୱାର୍ଡ଼ ତ ନାଇଁ, ଲେଟର୍ଟାକେ ଆମେ କହେମା ସଫିକ୍ସ। ଆଉ ଇ ଜାଗାନ ଇ UN ଟା କାଣା ହେଲା? ପ୍ରିଫିକ୍ସ। ତ ଇ ୱାର୍ଡ଼ଟା କାଣା ବନବା? BEAUT। ଦେଖ, ଇ ଜାଗାନ ଟିକେ ଚେଞ୍ଜ ହେବା, Y ହଟଲା, I ବସଲା, ଦେନ୍ FUL। ଇଟା ଆସଲା ଆମର୍ କାଣା ହେଲା? ବିୟୁଟିଫୁଲ୍। ତ ଇତାର ଅର୍ଥ ସୁନ୍ଦର। ଇତାର ଅର୍ଥ ସୁନ୍ଦର। ତ କହେବାର୍ ଲାଗି ମୁଇଁ ଇଟା ଚାହୁଁଛେଁ ଯେ ଆମେ କେନ୍ସି ବି ଗୁଟେ ଶବ୍ଦଟେ ନେମା ଓ ଶବ୍ଦର ଯଦି ଆମେ ଆଗଡ଼େ କିଛି ଲଗେଇ ପାରମା, ବଏଲେ ଆମେ ଯଦି ଲଗାନା, ବଏଲେ ସେଟାକେ ଆମେ କାଣା କହେମା? ପ୍ରିଫିକ୍ସ, ଯାହାର ଦ୍ୱାରା ଅର୍ଥଟା ଚେଞ୍ଜ ହେଇକରି ଅଲଗା ବନିଯିବା। ହେଲା? ଦେନ୍ ଫିର୍ ଗୁଟେ ଆମେ ୱାର୍ଡ଼ଟେ ନେମା, ୱାର୍ଡ଼ର ପଛାଡ଼େ ଯଦି ଆମେ କିଛି ଲଗାମା, ତାହାକେ ଆମେ କାଣା କହେମା? ସଫିକ୍ସ, ଯାହାର ଦ୍ୱାରା ୱାର୍ଡ଼ଟା କାଣା ହେଇଯିବା? ତାର ମିନିଂଟା ହେଇଯିବା ଚେଞ୍ଜ। ହେଲା? ତ ଇଟା ହେଲା ଆମର ପ୍ରିଫିକ୍ସ ଆଉ ସଫିକ୍ସ। ତ ଆମେ ଇନୁ ଜାନନା କାଣା ଯେ କେନ୍ସି ବି ଗୁଟେ ୱାର୍ଡ଼ଟେ ଅଛି, ଆମେ ଯଦି ଇଆଡ଼େ କିଛି ଆଡ଼୍ କରନା, ବଏଲେ ତାହାକେ ଆମେ କାଣା କହେମା? ସଫିକ୍ସ ବୋଲିକରି। ଆଉ ଇଆଡ଼େ ଯଦି ଆଡ଼୍ କରନା କିଛି, ତ ତାହାକେ କାଣା କହେମା ଆମେ? ପ୍ରିଫିକ୍ସ ବୋଲିକରି କହେମା। କାଣା କହେମା? ପ୍ରିଫିକ୍ସ ବୋଲିକରି। ହେଲା? ତ ଇ ଯେନ୍ ପ୍ରିଫିକ୍ସ ଆଉ ସଫିକ୍ସ, ଇଟା ମାନେ ତମର୍, ମାନେ ଦେଖ, ଅନ୍ ହେଲା, ତାରପରେ ଡିସ୍ ହେଲା, ହେଲା, ତାରପରେ ରି ହେଲା, ଇମ୍ ହେଲା, ଇନ୍ ହେଲା, ଦେନ୍ ମିସ୍ ହେଲା, ଆହୁରି ଅନେକ ଅଛେ। ତ ଇ ସବୁଟାକେ ଆମେ କାଣା କହେମା? ପ୍ରିଫିକ୍ସ ବୋଲିକରି କହେମା। କାଣା କହେମା? ପ୍ରିଫିକ୍ସ ବୋଲିକରି। ଦେନ୍ ସଫିକ୍ସ ମାନଙ୍କର କେତେଟା ଅଛେ? ଯେନ୍ତା ଫୁଲ୍, ଅସ୍, ଇସ୍, ୱାଇ, ଲେସ୍। ଦେଖ, ତ ଇଟା ମାନେ କେ ଆମେ କାଣା କହେମା? ସଫିକ୍ସ ବୋଲିକରି କହେମା। ଇଟା ମାନେ କାଣା ହେଲେ? ସଫିକ୍ସେସ୍। ଇଟା ମାନେ ପ୍ରିଫିକ୍ସେସ୍। କ୍ଲିୟର? ତ ଅନ୍ ନ ଆମେ ଲଗାନା ଇନ ହାପି, ତ କାଣା ହେଇଗଲା ଇଟା? କାଣା ହେଇଯିବା? ଅନ୍ ହାପି। ହେନ୍ତା ଇନ ଯଦି ବିୟୁଟି ଆଉ ଫୁଲ୍ ଲଗାନା ବଏଲେ କାଣା ହେଇଯିବା? ଇଟା ହେଇଯିବା ଆମର୍ ବିୟୁଟିଫୁଲ୍। ହେଲା? ତାରପରେ ଅସ୍ ଇନ ଲଗାନା ଆମେ ଡେଞ୍ଜର, ଆଉ OUS ଲଗାଲେ କାଣା ହେବା? ଡେଞ୍ଜରିୟସ୍। ତାରପରେ ସେଲ୍ଫ ଅଛେ, ଆଉ ଇନ ଇସ୍, ତ କାଣା ହେଇଗଲା? ସେଲ୍ଫିସ୍। ତାରପରେ ରେନ୍ ଅଛେ, ୱାଇ ଲଗାନା, ରେନି। ହେଲା? ଦେନ୍ ହେଲ୍ପ ଅଛେ, ଇନ ଲଗାନା LESS, lace, ଇଟା ହେଲା ହେଲ୍ପଲେସ୍। ହେଲା? ତ ଏବେ ମତେ କହ, ଇଟା କାଣା ଏ ସବୁ ଜିନିଷ୍ ମାନେ? ଇଟା ହେଲା ଆମର କାଣା? ସଫିକ୍ସେସ୍, ଯେନ ଆମେ ଶବ୍ଦର ତାର୍ ନିଜର ଅର୍ଥକେ ମୋଡିଫାଏ କରସୁଁ। କ୍ଲିୟର? ଦେନ୍ ଇଥିରେ ଏଟା ଦେଖ, ଇଟା ହେଲା ତମର କାଣା? ପ୍ରିଫିକ୍ସେସ୍। ହେଲା, କାଣା ହେଲା? ପ୍ରିଫିକ୍ସେସ୍। ଦେଖ, ଡିସଅନେଷ୍ଟ, ଦେନ୍ ରିରାଇଟ୍, ଇମ୍ପସିବୁଲ୍। ଇନକରେକ୍ଟ। ତାରପରେ ମିସଅଣ୍ଡରଷ୍ଟାଣ୍ଡ। ଇ ଜାଗାନ ପ୍ରିଫିକ୍ସେସ୍ କେନ୍ଟା ଏ? ଆଗଡ଼େ ଲାଗିଛେ। କ୍ଲିୟର? ତ ଆଗଡ଼େ ଲାଗଲା ବାଲା ଇ ଯେନ୍ ସବୁ ଲେଟର୍ ମାନଙ୍କୁ ଆମେ କାଣା କହେମା? ପ୍ରିଫିକ୍ସ। ଇଆଡ଼େ ଯେ ଲାଗଲା ବେଲକେ ଆମେ କାଣା କହେମା? ଲାଷ୍ଟ ଆଡ଼କେ ସେଟାକେ ସଫିକ୍ସ। ତ ଯେତେବେଲେ ଆମେ ଏବେ ଏଡଜେକ୍ଟିଭଟା ଫର୍ମ କର୍ମା, କାରଣ କେତେଟା ୱାର୍ଡ଼ ବାବଦରେ ଜାନମା, ଯେନ୍ଟା ହେଲା ନାଉନ୍ ଆଉ ଭାର୍ବ। ତ ଏଥିରେ ଆମେ କାଣା ହେବା ଯେ ଇ ନାଉନ୍ଟା ପହେଲା, ଗୁଟେ ନାଉନ୍ଟାକେ ଆମେ ଏଥିରେ କିଛି ଆଗଡ଼ଟା, କିଛି ପଛାଡ଼ଟା ଲଗେଇକରି ଆମେ ତାହାକେ ଆଡଜେକ୍ଟିଭ୍ ବନାମା। ହେଲା, ଇମାନେ ପହଲାନୁ ଗୁଟେ ଆଡଜେକ୍ଟିଭ୍ ନି ଥନ୍, ଇଟା ହେଲା ଆମର୍ ବାଦରେ ବନଲା ଆଡଜେକ୍ଟିଭ୍। ତ ଇ ଆଡଜେକ୍ଟିଭ୍କେ ଆମେ କାଣା କହେସୁଁ? ଇଟାକେ କହେସୁଁ ଆମେ ଡିରାଇଭ୍ଡ ଆଡଜେକ୍ଟିଭ୍। କାଣା କହେସନ୍ ତାକେ? ଡିରାଇଭ୍ଡ ଆଡଜେକ୍ଟିଭ୍। କ୍ଲିୟର? ତ ଦେଖ, କେନ୍ତା? ପହଲା ଆମେ ଦେଖମା ନାଉନ୍ରୁ। ନାଉନ୍ରୁ, ହେଲା। ତ ଦେଖ, BEAUTY, ହେଲା, ବିୟୁଟି। ବିୟୁଟି ବୋଇଲେ ସୌନ୍ଦର୍ଯ୍ୟ, ଡେଞ୍ଜର ବୋଇଲେ ବିପଦ, କେୟାର ବୋଇଲେ ଯତ୍ନ, ଫେମ୍ ବୋଇଲେ ଖ୍ୟାତି, ପାୱାର ବୋଇଲେ ଶକ୍ତି, ହୋପ୍ ବୋଇଲେ ଆଶା, ଚାଇଲ୍ଡ ବୋଇଲେ ଶିଶୁ, ଫ୍ରେଣ୍ଡ ବୋଇଲେ ସାଙ୍ଗ। ହେଲା, ଇଟା ହେଲା ଆମର୍ ନାଉନ୍। ଇମାନେ ନିଜେ ପହଲାନୁ ତୁମର୍ ଆଡଜେକ୍ଟିଭ୍ ନାଇଁସେ, ଇଟା ହେଲେ ଆମର୍ କାଣା? ନାଉନ୍। ହେଲା, ଇମାନେ କାଣା ଅନ୍? ନାଉନ୍ ଅନ୍। ତ ଇ ନାଉନ୍ରୁ ଆମେ ବନାମା କାଣା? ଆଡଜେକ୍ଟିଭ୍। କାଣା ବନାମା? ଆଡଜେକ୍ଟିଭ୍। ଦେଖ, ଦେଖ, ଇଥିରେ ଆମେ ଲଗାମା FULL, ଫୁଲ୍। ଇଥିରେ ଆମେ କାଣା ଲଗାନା? ସଫିକ୍ସ ଲଗାମା। ହେଲା, ତ ଇଟା ବନବା କାଣା? ବିୟୁଟିଫୁଲ୍। ତ ଏବେ ଇଟା ଗୁଟେ କାଣା ହେଇଗଲା? ଆଡଜେକ୍ଟିଭ୍। ହେଲା, ଯେନ୍ତା she is beautiful girl। ହେଲା, ସେନ୍ତା ଦେଖ, ଡେଞ୍ଜରରେ ଆମେ ଲଗାମା OUS, ତ ଇଟା ବନିଯିବା କାଣା? ଡେଞ୍ଜରିୟସ୍। କାଣା ହେଲା? ଡେଞ୍ଜରିୟସ୍। ଅର୍ଥାତ୍ ଇତାର ଅର୍ଥ କାଣା ହେଇଯିବା? ବିପଜ୍ଜନକ। ଇଟା ଦେଖ ସୁନ୍ଦର, ଇଟା ହେଲା ବିପଜ୍ଜନକ। ପହଲା ଦେଖ, ଡେଞ୍ଜର ବୋଇଲେ ବିପଦ, ଡେଞ୍ଜର, ତାରପରେ OUS ଲାଗଲା ପରେ ଇଟା ହେଇଯିବା ବିପଜ୍ଜନକ। କ୍ଲିୟର? ଦେନ୍ କେୟାର ବୋଇଲେ ତାର ଅର୍ଥ ହେଲା ଯତ୍ନ, ହେଲା। ତାରପରେ ଏଥିରେ ଆମେ ଲଗାମା ଫୁଲ୍, ତ ଇଟା ହେଲା ଆମର କାଣା? କେୟାରଫୁଲ୍। ଶବ୍ଦ ବନଲା କାଣା? କେୟାରଫୁଲ୍। ଏବେ କେୟାରଫୁଲ୍ଟା ଗୁଟେ ଆଡଜେକ୍ଟିଭ୍ ହେଲା। କେୟାରଫୁଲ୍ ବୋଇଲେ ସାବଧାନ। ଲେକିନ୍ ପହଲା କେୟାର ବୋଇଲେ ଯତ୍ନ। ଦେଖ, ଯତ୍ନରୁ ଇଟା ସାବଧାନ ବନୁଛି। ତାରପରେ ଫେମ୍ ଦେଖ, ଫେମ୍ ଅଛି। ଇ ଫେମ୍ରେ ଆମେ କାଣା ଲଗାମା କହ ତ? ଆମେ ଏଥିରେ ଲଗାମା OUS। OUS, ତ ବନବା କାଣା? ଫେମସ୍। ହେଲା, କାଣା ବନଲା? ଫେମସ୍। ଦେଖ, ଇନ ଇଟା ଇନ ଉଡ଼ି ଯାଇଛେ। କ୍ଲିୟର? ତ କେତେଟା ଜାଗାରେ ସ୍ପେଲିଂ ବି ଚେଞ୍ଜ ହେବା, କେତେଟା ଜାଗା ଥିରେ ଯେନ Y ଲାଗିଥିବା I ହେଇଯିବା, E ଥିଲେ ଓମ୍ବିଟ୍ ହେଇଯିବା। ତ ଇଟା ବନୁଛେ ଆମର ଆଡଜେକ୍ଟିଭ୍। ତ ଫେମ୍ ସାଙ୍ଗେ, ଫେମ୍ ତ ନାଉନ୍ ଏ, OUS ଲଗାଲା ପରେ ଫେମସ୍, ଇଟା ଆଡଜେକ୍ଟିଭ୍ ବନୁଛେ। ତ ଦେଖୁଛ ତୁମେ କେନ୍ତା ନାଉନ୍ରୁ ଆମର ଆଡଜେକ୍ଟିଭ୍ ବନୁଛେ, କେନ୍ ଟାଇପ୍ର ଆଡଜେକ୍ଟିଭ୍? ଇଟା ହେଲା ଆମର ଡିରାଇଭ୍ଡ ଆଡଜେକ୍ଟିଭ୍ସ, ହେଲା, ଯେନ୍ଟା ଅଲଗାନୁ କନଭର୍ଟ ହଉଛେ, ଫର୍ମ ହଉଛେ। ଇତାର ଅର୍ଥ ଏବେ କାଣା ହେଇଗଲା? ପ୍ରସିଦ୍ଧ। ହେଲା, ଆମେ କହେସୁଁ କି ନି ଫେମସ୍ ପ୍ଲେସ୍, ଫେମସ୍ ଜାଗାଟିଏ, ହେଲା, ଫେମସ୍ ଫିଲ୍ମ, ଆମେ ଏନ୍ତା କହେସୁଁ। ତାର୍ପରେ ପାୱାର, ପାୱାରଟା ଶକ୍ତି, ତାର୍ ଓଡ଼ିଆ ମିନିଂଟା ଏଥିରେ ଆମେ ଲଗାମା ଫୁଲ୍। ଦେଖ, ଏବେ କାଣା ହେଇଯିବା? ଯେ ଶକ୍ତିଶାଳୀ ବ୍ୟକ୍ତି ଏ, ପାୱାରଫୁଲ୍ ପର୍ସନ୍, ହେଲା, ଶକ୍ତିଶାଳୀ। କ୍ଲିୟର? ଦେନ୍ ହୋପ୍ରେ ବି ଫୁଲ୍ ଲାଗ୍ବା, ତ ଏଇଟା ହେଇଯିବା କାଣା? ହୋପଫୁଲ୍। ଦେଖ, ନାଉନ୍ରୁ ଆଡଜେକ୍ଟିଭ୍ ବନୁଛେ, ତ ଏଇଟା ହେଲା ଆଶା ଭରା। ଦେନ୍ ଚାଇଲ୍ଡ, ଏଥିରେ ISH ଲାଗ୍ବା, ଯେନ୍ଥିରେ ଚାଇଲ୍ଡ ବୋଲେ ଶିଶୁ, ଆଉ ISH ଲଗାଲା ପରେ ବେଲେ ଏଟାକେ କାଣା? ଶିଶୁ ସ୍ୱଭାବ। ସ୍ୱଭାବଟା କେନ୍ତା ହେଇଯିବା? ପିଲାଲିଆ। ତ ଏଇଟା ହେଇଯିବା ଆମର କାଣା? ଚାଇଲ୍ଡିଶ୍। କାଣା ହେଲା? ଚାଇଲ୍ଡିଶ୍ ହେଲା। କାଣା ହେଲା? ଶିଶୁ ସ୍ୱଭାବ। ଦେନ୍ ଫ୍ରେଣ୍ଡ, ଇ ଜାଗାନୁ ଆମର୍ କାଣା ଲାଗ୍ବା? ଲି ଲାଗ୍ବା, ହେଲା, ଲି, LY। ତ ଏଇଟା ଫ୍ରେଣ୍ଡଲି। କାଣା ବନଲା ଏବେ? ଫ୍ରେଣ୍ଡଲି। ତ ଏଇଟା ହେଲା ଆମର କାଣା? ପହଲା ଫ୍ରେଣ୍ଡ ବୋଲେ ମିତ୍ର, ଫ୍ରେଣ୍ଡଲି ବୋଲେ ମିତ୍ର ସ୍ୱଭାବ। ସ୍ୱଭାବ। କ୍ଲିୟର? ତ ଏଇଟା ତମେ ଦେଖଲ, ନାଉନ୍ରୁ ଆଡଜେକ୍ଟିଭ୍ ବନଲା, ହେଲା। ଯେନ୍ଥିରେ ଆମେ ଇନ କାଣା ଲଗାନା? ସଫିକ୍ସ ମାନେ ଆମେ ଲଗାତ ଗନା। ଯେନ୍ ଜାଗାନ ଏଇଟା ମାନେ ସବୁ ଆମର କାଣା? ସଫିକ୍ସ। କ୍ଲିୟର? ଦେଖ, ଇଟା ତ ତମକେ ଖାଲି ଏକ୍ଜାମ୍ପଲ୍ ଏ। ଏଥିରେ ମୁଇଁ ମୋର୍ ଡେସ୍କ୍ରିପସନ୍ରେ ଏନ୍ତା କେତେଟା ମାନେ ଏକ୍ଜାମ୍ପଲ୍ ଦେଇଦେମି, ଯେନ୍ଟା ପୁରା ଇନଫ୍ ହେବା ତମକେ ପଢ଼ବାର୍ ଲାଗି, ତମେ ବୁଝି ପକାବ, ହେଲା। ତାରପରେ ଏବେ ଦେଖ, ଭାର୍ବରୁ କେନୁ ଆମେ ଦେଖମା? ଭାର୍ବରୁ ଦେଖମା। କ୍ଲିୟର? ଏବେ ଦେଖମା ଭାର୍ବରୁ ଆଡଜେକ୍ଟିଭ୍। ଭାର୍ବ ବୋଲେ ଆମେ କାଣା ଜାନିଛୁଁ? କେନ୍ସି ବି ଆକ୍ସନ୍ ୱାର୍ଡ଼, ହେଲା। କେନ୍ସି ବି ଆକ୍ସନ୍ ୱାର୍ଡ଼କେ ଆମେ କାଣା କହେସୁଁ? ଭାର୍ବ କହେସୁଁ। ଭାର୍ବ ଆମେ ପଢ଼ମା, ବଟ୍ ଏବେ ତମେ ଜାନିଥ, କେନ୍ସି ବି ଆମେ ଗୁଟେ ଜିନିଷଟେ ଆମେ ଆକ୍ସନ୍ଟେ କରସୁଁ, ସେ ଆକ୍ସନ୍କେ ହିଁ ଆମେ ଯେନ୍ ୱାର୍ଡ଼ରେ ଡେସ୍କ୍ରାଇବ୍ କରସୁଁ, ତାହାକେ ଆମେ ଭାର୍ବ ବୋଲିକରି କହେସୁଁ। ଯେନ୍ତା ମୁଇଁ ଏବେ ବର୍ତ୍ତମାନ ପଢ଼ଉଛେଁ, ତ ମୋର୍ ପଢ଼ାବାର୍ଟା କାମ ଏ, ହେଲା, ଟିଚିଂ। ତ ଟିଚ୍ ହେଲା ଆମର୍ କାଣା? ଭାର୍ବ। ମୁଇଁ ଇନ ଗୁଟେ ଜିନିଷ୍କେ ଦେଖୁଛେଁ, ପରେ ଦେଖବାର୍ଟା ମୋର୍ କାମ ଏ, ମୋର୍ ଆକ୍ସନ୍ଟା କାଣା ହଉଛେ? ଦେଖୁଛେ। ତ ସି ହେଇଯିବା ତମର୍ କାଣା? ଭାର୍ବ। କ୍ଲିୟର? ତ ଏବେ ଦେଖ, ଇଣ୍ଟରେଷ୍ଟ ବେଲେ କେନ୍ସି ଜିନିଷ୍କେ ଜାନବାର୍ ଲାଗି ଆଗ୍ରହ ଦେଖାବାର୍ଟା, ହେଲା, ଆଗ୍ରହ ଦେଖାଇବା। ତାରପରେ ବୋର୍, ହେଲା, ବିରକ୍ତ ହେବା। ଆମର୍ ଏଇଟା ସବୁ କାଣା? ଆକ୍ସନ୍ ମାନେ। ଏକ୍ସାଇଟ୍, ଏକ୍ସାଇଟ୍ର ଅର୍ଥ ଉତ୍ସାହିତ ହେବା। ଟାୟାର କାଣା? କ୍ଳାନ୍ତ ହେବା, ହେଲା, କ୍ଳାନ୍ତ ହେବା ବା ଆମେ କାଣା ଥକି ଯିବାରଟା। ଏମେଜ୍ ବେଲେ କାଣା ହେବା? ଆଶ୍ଚର୍ଯ୍ୟ କରିବା। କନଫ୍ୟୁଜ୍, ଇତାର ଅର୍ଥ କାଣା? ଆମେ ଦ୍ୱନ୍ଦ୍ୱରେ ପଡ଼ବାରଟା, ହେଲା, ଦ୍ୱନ୍ଦ୍ୱରେ ପଡ଼ବାରଟା କେ ଆମେ କାଣା କହେସୁଁ? କନଫ୍ୟୁଜ୍ ବୋଲିକରି କହେସୁଁ। ୱରି ଅର୍ଥାତ୍ ଚିନ୍ତା କରିବାରଟା। ତ ଇଟା ହେଲା ଆମର କେତେଟା ଭାର୍ବ। ଇ ଭାର୍ବ ମାନକେ ଏବେ ଆମେ ଦେଖଲେ କି ଜାନୁଛୁଁ ଇଟା ମାନେ ଭାର୍ବ ବୋଲିକରି, କିନ୍ତୁ ଇମାନେ ହେଇଯିବେ ଆମର ଆଡଜେକ୍ଟିଭ୍, ହେଲା। କେନ୍ତା ହେଇଯିବେ? ଆଡଜେକ୍ଟିଭ୍ ହେବେ। ଦେଖ, ଆମେ ଭାର୍ବରେ ୟା ତ ସଫିକ୍ସ ଲଗାମା, ହେଲା? କାଣା? ସଫିକ୍ସ ଲଗାମା କିମ୍ବା ପ୍ରିଫିକ୍ସ ଲଗାମା, ହେଲା, କିମ୍ବା ed କିମ୍ବା ing ଆମେ ଲଗାମା। ଆଉ ଭାର୍ବନୁ ଆମେ ଆଡଜେକ୍ଟିଭ୍ ବନାମା, ହେଲା। ଦେଖ ତ, ଇ ଜାଗାନ କାଣା କହୁଛେଁ ମୁଇଁ, ଇ ଜାଗାନ ଯଦି ମୁଇଁ କିଛି ମାନେ ସଫିକ୍ସ ଲଗାମି, ତ ଇଣ୍ଟରେଷ୍ଟରେ ing ଲଗାଲେ କାଣା ବନବା? ଇଣ୍ଟରେଷ୍ଟିଂ। ପହଲା ତ କାଣା ହେ? ଆଗ୍ରହ ଜନ୍ମାଇବା, କିନ୍ତୁ ଇଟା ଇଣ୍ଟରେଷ୍ଟିଂ ହେଇଗଲା, ଆକର୍ଷଣୀୟ। ଇ ଜାଗାନ ତମର୍ ମିନିଂ ଚେଞ୍ଜ ହଉଛେ, ହେଲା। ତାରପରେ ଦେଖ, ଯଦି ଆମେ ଇଟା ଏଥିରେ ବନାମା ବୋଇଲେ ବି କେନ୍ତା ବନୁଛେ ଦେଖ। ପହଲା ଇଣ୍ଟରେଷ୍ଟ ବୋଇଲେ ଆଗ୍ରହ ଜନ୍ମାଇବା, ଇଟା କେନ୍ତା ବନଲା? ଯେନ୍ତା ମୁଇଁ କହେମି ବୁକ୍, ଇ ବୁକ୍ଟା ଯଦି ଆଗ୍ରହ ଜନ୍ମଉଛେ ବୋଇଲେ ଆମେ କାଣା କର୍ମା? ଇଟାକେ ଇଣ୍ଟରେଷ୍ଟିଂ ବୁକ୍ ବୋଲିକିରି କହେମା। ଇଣ୍ଟରେଷ୍ଟିଂ ବୁକ୍, କେନ୍ତା ବୁକ୍ ଏ? Interesting book. ତ ଇଣ୍ଟରେଷ୍ଟିଂଟା ଆମର କାଣା ହେଇଗଲା? ଆଡଜେକ୍ଟିଭ୍। କ୍ଲିୟର? ତାରପରେ ଦେଖ, ed, ମୁଇଁ କହୁଛେଁ ed ବି ଲଗାମା, ତ ଇଣ୍ଟରେଷ୍ଟେଡ୍ ହେଇଗଲା, ed ଲଗାନା ଏଥିରେ, ଇଣ୍ଟରେଷ୍ଟେଡ୍ ପର୍ସନ୍। ଲୋକଟା କେନ୍ତା ଲୋକ୍ ଏ? ଇଣ୍ଟରେଷ୍ଟେଡ୍ ପର୍ସନ୍ ଏ, ଆଗ୍ରହ ଜନ୍ମଉଥିବାର ଲୋକ୍। କ୍ଲିୟର? ତ ଆମେ ଭାର୍ବରେ ଡାଇରେକ୍ଟଲି ed ବି ଲଗେଇ ପାରମା ଆଉ ing ବି ଲଗେଇ ପାରମା। କ୍ଲିୟର? ତମର ଇତାର ଅର୍ଥ କାଣା? ଆଗ୍ରହ ଜନ୍ମାଇବା। କାଣା? ଆଗ୍ରହ ଜନ୍ମାଇବା। ବୋଇଲେ ଆଗ୍ରହ ଜତାବାରଟା। ଆଉ ଇଟା ହେଲେ ଆମର ଆକର୍ଷଣୀୟ। କାଣା? ଆକର୍ଷଣୀୟ। ଦେନ୍ ବୋର୍, ବିରକ୍ତ ହେବାରଟା। ବୋର୍କେ ଆମେ ଯେତେବେଲେ ଆଡଜେକ୍ଟିଭ୍ ବନାମା, ତ ଏଥିରେ ଆମେ କାଣା? ing ଲଗାମା। ing ଲାଗ୍ଲା ପରେ ଇଟା କାଣା ହେଇଯିବା? ବୋରିଂ। ଯେନ୍ ଜାଗାନ ଇଟା ବିରକ୍ତ ହେବା, ଇ ଜାଗାନ ବୋରିଂ ପର୍ସନ୍ ବେଲେ ବିରକ୍ତିକର ଜିନିଷ୍ ହେଲା। Boring thing, boring film, boring person. Clear? Then excite ବେଲେ ଉତ୍ସାହିତ ହେବାରଟା। ତ ing ଫେର୍ ଏଥିରେ ଲଗାମା ବେଲେ କାଣା ହେଇଯିବା? ଏକ୍ସାଇଟିଂ। କିମ୍ବା ed ଲଗାଲେ ଏକ୍ସାଇଟେଡ୍। ଏକ୍ସାଇଟିଂ, ଆଉ ଗୁଟେ ହେଇଯିବା ଏକ୍ସାଇଟେଡ୍। କ୍ଲିୟର? ଦେନ୍ ଟାୟାର୍ଡ ବେଲେ କାଣା? କ୍ଳାନ୍ତ, ଅଥା ହେଇଯିବାରଟା। ତ ଇ ଜାଗାନ ମୁଇଁ ଯଦି ଇଟାକେ ଆଡଜେକ୍ଟିଭ୍ ବନାମି, ତ ଇଥିରେ ମୁଇଁ କାଣା ଲଗାମି? ed ଲଗାମି କିମ୍ବା ing ଲଗାମି। ଭାର୍ବରେ ମେନଲି ତମର ed ୟା ତ ing ଲାଗ୍ବା। ତ ଇଟା କାଣା ବନବା? ଟାୟାର୍ଡ କିମ୍ବା ଟାୟାରିଂ। ହେଲା। ଏମେଜ୍ର ଅର୍ଥ କାଣା ହେ? ଏମେଜ୍ର ଅର୍ଥ କାଣା ହେ? ଆଶ୍ଚର୍ଯ୍ୟ କରିବା। ମୁଇଁ ଯଦି ଅଲଗା ଲୋକକେ ଆଶ୍ଚର୍ଯ୍ୟ କରିଦଉଛେଁ, ହେଲା, ତ ମୁଇଁ ସେଟାକେ ଏମେଜ୍ ବୋଲିକରି କହେମି। ତ ଏମେଜ୍ଟା ଏମେଜ୍ଡ ବୋଲିକରି ବି କରାହେଇପାରବା, ଯେନ୍ ଜାଗାନ ed ଲାଗଲା, ଆଉ ଆରଟାକେ ଏମେଜିଂ କରାହେଇପାରବା, ଯେନ୍ ଜାଗାନ ing ଲାଗଲା। କ୍ଲିୟର? ଦେନ୍ କନଫ୍ୟୁଜ୍ ଦେଖ, କନଫ୍ୟୁଜ୍ ବେଲେ କାଣା? ଦ୍ୱନ୍ଦ୍ୱ ହେଇଯିବାରଟା, ଦ୍ୱନ୍ଦ୍ୱରେ ପଡ଼ବାରଟା, ହେଲା। ତ ଇଟାକେ ଯଦି ଆମେ ଆଇଏନଜି ଲଗାଲେ କାଣା ହେବା? କନଫ୍ୟୁଜିଂ। କାଣା ହେଲା? କନଫ୍ୟୁଜିଂ, ଦ୍ୱନ୍ଦ୍ୱ ଥିବାର କିଛି ବିଷୟ। ତ ଇଥିରେ ଆମେ ଯଦି କେନ୍ସି ନାଉନ୍ ବି ଲଗେଇଦେନା ବୋଲେ ଇନ book, confusing book, confusing thing, confusing person, ଆମେ ଏନ୍ତା କହିପାରମା, ଯେନ୍ ଜାଗାନ ଇଟା ଆମର୍ ଆଡଜେକ୍ଟିଭ୍ ବନବା। ଆଉ କନଫ୍ୟୁଜ୍ଡ ବି କରିପାରମା। କାଣା କରିପାରମା? ଇଡି ଲଗେଇକରି କନଫ୍ୟୁଜ୍ଡ ହେଲା। ଦେନ୍ ୱରି ଦେଖ, ୱରିଟା ବି କାଣା ହେବା? ଇଡି ଲାଗ୍ବା କିମ୍ବା ଆଇଏନଜି ଲାଗ୍ବା, ହେଲା। ତ ଇଟା କାଣା ହେଇଯିବା? ୱରିଡ୍ ହେଲା। ତାରପରେ ୱରିଂ। କ୍ଲିୟର? ଯେନ୍ ଜାଗାନ ଇନ ଭାର୍ବରେ ସବୁବେଲେ କାଣା ହେବା? ଇଡି ଆଉ ଆଇଏନଜି ହିଁ ଲାଗ୍ବା, ଆଉ ମାନେ ଆଡଜେକ୍ଟିଭ୍ ଆମେ ବନାମା। କ୍ଲିୟର? ଦେଖ, ଆମେ ତ ଜାନ୍ନା ଗୁଟେ ଆଡଜେକ୍ଟିଭ୍ଟେ କେନୁ ଫର୍ମ ହେଇପାରବା, ଫ୍ରମ୍ କେନୁ? ନାଉନ୍ରୁ, ଦେନ୍ ଭାର୍ବରୁ। ଆଉ ଗୁଟେ ଜିନିଷଟେ ଅଛେ, ଯେନ୍ଟା ଗୁଟେ ସିଙ୍ଗଲ୍ ୱାର୍ଡ଼ ଅଛେ, ଯେନ୍ଟା ହେଲା ପ୍ରୋନାଉନ୍। ହେଲା, ପ୍ରୋନାଉନ୍ରୁ କେନ୍ତା ବନି ପାରବା? ଦେଖ, ଓନ୍ଲି ପ୍ରୋନାଉନ୍ ଦେଖ। ହେଲା, ଇନ ଗୁଟେ ୱାର୍ଡ଼ଟେ ଅଛେ ସେଲ୍ଫ। ସେଲ୍ଫ ବୋଇଲେ ନିଜ। ସେଲ୍ଫର ଅର୍ଥ ନିଜ। ଓ ସେଲ୍ଫ ନିଜେ ଗୁଟେ ୱାର୍ଡ଼ଟେ କାଣା? ପ୍ରୋନାଉନ୍ ଏ। କିନ୍ତୁ ଇ ସେଲ୍ଫ ସାଙ୍ଗେ ଯଦି ଆମେ ISH ଯଦି ଆମେ ଲଗାନା ବୋଇଲେ ଇଟା କାଣା ବନବା ତୁମର? ସେଲଫିଶ୍। ହେଲା, ଯେନ୍ ଜାଗାନ ଗୁଟେ ପ୍ରୋନାଉନ୍ଟେ ଗୁଟେ ଆଡଜେକ୍ଟିଭ୍ ବନେଇ ପାରବା, ହେଲା। କେନ୍ତା ଆମେ ଚେକ୍ କର୍ମା ଆଡଜେକ୍ଟିଭ୍ ହେ କି ନାଇଁ ସେ ଯେ? ଦେଖ, he is a selfish boy। ଦେଖ, ଆଡଜେକ୍ଟିଭ୍ କାଣା ଏ? ଆଡଜେକ୍ଟିଭ୍ କାଣା? ଡେସ୍କ୍ରାଇବିଂ ବାଲା ଯେତ୍କି ବି ୱାର୍ଡ଼ ଅଛେ, ସବୁ ୟା ତ ତମର୍ ମାନେ ସବଜେକ୍ଟିଭ୍ ୟୁଜ୍ ହେବା, ୟା ତ ପ୍ରେଡିକେଟିଭ୍ ୟୁଜ୍ ହେବା। ପ୍ରେଡିକେଟିଭ୍ ବୋଇଲେ ପଛାଡ଼େଟା। ଏବେ ଯେନ୍ ଆଡଜେକ୍ଟିଭ୍କେ ଆମେ ଆଗଡ଼େ ବ୍ୟବହାର କରିଛୁଁ, ଇଟାକେ ସବଜେକ୍ଟିଭ୍ ୟୁଜେସ୍ କୁହାଯାଏସି। ସେନ୍ତା ଏବେ ଆମେ କହେମା, the boy is, ହେଲା, the boy is selfish। ଇ ଜାଗାନ ତମେ ଦେଖ ଯେ ଇ ସେଲଫିଶ୍ଟା ସବଜେକ୍ଟର ପଛାଡ଼େ ୟୁଜ୍ ହେଲା, ତ ତାହାକେ ଆମେ କାଣା କହେମା? ପ୍ରେଡିକେଟିଭ୍। ଇଟା ମୁଇଁ ଅଲରେଡ଼ି କ୍ଲାସ୍ରେ ବୁଝେଇଛେଁ। ତ ଇ ଯେନ୍ ଆଡଜେକ୍ଟିଭ୍ ବନବାର୍ ଲାଗି ହେଲେ ୟା ତ ସବଜେକ୍ଟିଭ୍ ବି ହେଇପାରବା, ପ୍ରେଡିକେଟିଭ୍ ୟୁଜ୍ ବି ହେଇପାରବା। ହେଲା, କେବଲ୍ ଆଉ କେବଲ୍ ଯେତ୍କି ବି ଆମର୍ କ୍ୱାଣ୍ଟିଟି ଶୋ କଲା ବାଲା, ଯେନ୍ତା ତୁମର୍ ମେନି, ମୋର୍, ମଚ୍, ମୋଷ୍ଟ, ଦେନ୍ ଲିଟିଲ୍, ଫ୍ୟୁ, ଇ ସବୁ କ୍ୱାଣ୍ଟିଟିକେ ଶୋ କରବେ। ବଟ୍ ଯେତେବେଲେ ଇମାନେ ଆଫ୍ଟର ଲିଙ୍କିଂ ଭାର୍ବ, ଲିଙ୍କିଂ ଭାର୍ବ ପରେ ଯଦି ଆଇବେ, ତବ୍ ଯାଇକିରି ସେମାନଙ୍କୁ ଆମେ କାଣା କହେମା? ଆଡଜେକ୍ଟିଭ୍ ବୋଲିକରି କହେମା। ୱିଦାଉଟ୍ ଆମେ କହି ନି ପାରୁ। ହେଲା, ତ ଇମାନଙ୍କର କଣ୍ଡିସନ୍ କାଣା ଅଛି? Linking verb is, am, are, was ଆଉ ୱେର୍। ହେଲା, ଇମାନଙ୍କର ପରେ ଯଦି ଆସବା ବଏଲେ ଯାଇକିରି ଆମେ ସେମାନକେ ଆଡଜେକ୍ଟିଭ୍ କହେମା। କାହାକେ? ଲିଟିଲ୍କେ, ଫ୍ୟୁକେ, ହେଲା, ଯେନ୍ଟା ଇତାର୍ ଆଗର୍ କ୍ଲାସ୍ରେ ମୁଇଁ ବତେଇଛେଁ। Few, little, much, more, many, most, a little, a few, ହେଲା। ତ ଏସବୁ ୱାର୍ଡ଼ ମାନେ ଆସବା ଯେତେବେଲେ ଇଏ ନାଉନ୍ ବିଷୟରେ କିଛି ତଥ୍ୟ ଦଉଥିବା, ମୋଡିଫାଏ କରୁଥିବା। ଯେନ୍ତା the water is little, the water is little। ତ ଇଟା ହେଲା ଆମର କାଣା? Linking verb. Linking verb ଇନ କିଛି ଆକ୍ସନ୍ ନି ଦେଖାବାର୍। ଠିକ୍ ଲିଙ୍କିଂ ଭାର୍ବ ପରେ ଇ ଶବ୍ଦ ଆସଲା, ତ ଇ ଶବ୍ଦଟା ଆକ୍ଚୁଆଲି କାଣା? ତମର ଇନଡେଫିନାଇଟ୍ ଡିଟରମିନର। କିନ୍ତୁ ଇଏ କାଣା କରୁଛେ? ଲିଙ୍କିଂ ଭାର୍ବ ପରେ ଆସୁଛେ ବୋଲିକରି କ୍ୱାଣ୍ଟିଟିକେ ଶୋ କରବାର୍ ପଡୁଛେ ଇ ଜାଗାନ, କିନ୍ତୁ ଲିଙ୍କିଂ ଭାର୍ବ ପରେ ଆସିଛେ ବୋଲିକି ଏମନିକି ଆମେ ଆଡଜେକ୍ଟିଭ୍ କହେସୁଁ। ଇ ସବୁ ୱାର୍ଡ଼ ଯଦି ଲିଙ୍କିଂ ଭାର୍ବ ପରେ ଆସବେ, ତ ଇମାନକୁ ଆମେ ଆଡଜେକ୍ଟିଭ୍ କନସିଡର କର୍ମା। କ୍ଲିୟର? ଅଦରୱାଇଜ୍ ଇମାନେ କାଣା? ଇନଡେଫିନାଇଟ୍ ଡିଟରମିନର୍ସ। କ୍ଲିୟର? ତ ତ ଆମେ ଜାନ୍ମା କାଣା ଯେ ଫ୍ରମ୍ ନାଉନ୍ରୁ, ଭାର୍ବରୁ, ପ୍ରୋନାଉନ୍ରୁ କାଣା ବନସି? ଆଡଜେକ୍ଟିଭ୍ ବନି ପାରସି, ଯେନ୍ଟାକି ଆମେ କାଣା କହେସୁଁ? We call them, ଏମାନଙ୍କୁ କାଣା ଆମେ କହେସୁଁ? ଡିରାଇଭ୍ଡ ଆଡଜେକ୍ଟିଭ୍ସ। ଦେନ୍ ଆମେ ପଢ଼୍ମା କାଣା ଯେ ପ୍ରିଫିକ୍ସ ଆଉ ସଫିକ୍ସର କଥା, ହେଲା। ତ ପ୍ରିଫିକ୍ସ ଆଉ ସଫିକ୍ସ କିଛି ଅଲଗା ଜିନିଷ୍ ନାଏସେ। ଆଗରେ ଯଦି କେନ୍ସି ବି ଲେଟର୍ଟା ଆମେ ଜଏନ୍ କରି କରି ତାର୍ ମିନିଂ ବନଉଛୁ ବେଲେ ତାହାକେ ଆମେ ପ୍ରିଫିକ୍ସ ବୋଲମା। ଲାଷ୍ଟ ଆଡ଼େ ଯଦି ଲଗାନା ବେଲେ ତାହାକେ ଆମେ କାଣା କହେମା? ସଫିକ୍ସ ବୋଲିକରି କହେମା। ଆଉ ଆମେ ଜାନ୍ମା କାଣା, ନାଉନ୍ରୁ, ଭାର୍ବରୁ ଆଉ ପ୍ରୋନାଉନ୍ ଯେନ୍ଟା ଗୁଟେ ସେଲ୍ଫ, ଯେନ୍ଟା ଆମର୍ ପ୍ରୋନାଉନ୍ ଏ, ସେଥିରେ ଆମେ ISH ଲଗେଇକରି ପ୍ରୋନାଉନ୍କେ ବି ଆଡଜେକ୍ଟିଭ୍ କରିପାରମା। କ୍ଲିଅର୍? ତ ଇଟା ଥିଲା ତମର୍ ପୁରା ଆଡଜେକ୍ଟିଭ୍ର ପୁରା ଫୁଲ୍ କନସେପ୍ଟ, ଯେନ୍ଥିରେ ମୁଇଁ ସବୁ ଅଲରେଡ଼ି ପଢ଼େଇ ସାରିଛେଁ। ଦେନ୍ ଆମେ ଡିଟରମିନର୍ ଚାପ୍ଟର ଷ୍ଟାର୍ଟ କର୍ମା। ଠିକ୍ ଅଛେ? ଆମେ ପଢ଼୍ମା କାଣା? ଡିଟରମିନର୍ସ। କେନ୍ତା ଏମାନେ ଡିଟରମାଇନ୍ କରସନ୍ ଗୁଟେ ନାଉନ୍କେ, କାଣା ଡିଟରମିନର୍ ରହିଛେ, କେନ୍ଟାକେ କେନ୍ ପାର୍ଟକେ ଏବେ ଆଡଜେକ୍ଟିଭ୍ରୁ ହଟା ହେଇକରି ଡିଟରମିନର୍ସକେ ନିଆ ହେଇଛେ, ସେ ସବୁ ଜିନିଷ୍କେ ଆମେ ଅଲରେଡ଼ି ତ ମୁଇଁ ଡିସ୍କସନ୍ କରିଛେଁ, ବଟ୍ ଫେର୍ ଏବେ ଡିଟରମିନର୍ ପଢ଼୍ମା ନି, ତ ଡିଟରମିନର୍ସ ମୁଇଁ ଆଉ ଟିକେ ଡିପଲି ବୁଝାମି। ତ ଆଶା କରୁଛେଁ ସମସ୍ତଙ୍କୁ ଭିଡ଼ିଓଟା ଭଲ୍ ଲାଗିଥିବା, କ୍ଲାସ୍ ଭଲ୍ ଲାଗିଥିବା, ବୁଝିପାରିଥିବ। ତ ଲାଇକ୍ କରବ, ସେୟାର କରବାରଟା ନି ଭୁଲବ, ଦେନ୍ ଚ୍ୟାନେଲ୍କେ ସବସ୍କ୍ରାଇବ୍ କରବାରଟା ବି ନି ଭୁଲବ। ଠିକ୍ ଅଛେ? ଆଉ କିଛି ଡାଉଟ୍ ରହିଯାଉଛେ ବେଲେ କମେଣ୍ଟ କର, ଯେନ୍ଟାକି ନେକ୍ସଟ ଭିଡ଼ିଓରେ ଆମେ ସେଟାକେ ରିସଲ୍ଭ କର୍ମା। ଠିକ୍ ଅଛେ? ମୁଇଁ ସେଟାକେ ବୁଝାମି। ତ bye bye, take care, thanks for watching.